ପୂଜା। ପୂଜା କି ଲୋ? ହଁ? ଶଶୀ? ରମ୍ଭା? ଏଇ ତ ମୋ ସଖୀ ନୁହନ୍ତି? ତାହେଲେ କିଏ ସେ? ଯେ ହୁଅନ୍ତୁ ନା କାହିଁକି, ମତେ ଦେଖିବାକୁ ପଡ଼ିବ। ମା, କାଣା ହେଲା କିଲୋ କି ମା? ତମେ ମାନେ କୋଉଠି ଥିଲ? ଆମେ ମାନେ ନା, ହଁ। ସମସ୍ତେ ସେ ଫୁଲ ବଣେ ଲୁଚି ଯାଇଥିଲୁ ଲୋ। କଣ ହେଲା, ଫୁଲ ବଣରେ ଲୁଚି ଯାଇଥିଲ? ହଁ। ହେଲେ ଏଥର କିନ୍ତୁ ସମ୍ଭାଳ। କଣ କିଲୋ? ଆଲୋ, ଏ ଶୁଣ ତ। ହ୍ୟାଲୋ। ଜାଣିଛ, ଆମ ଭିତରକୁ ନା କେହି ଜଣେ ପଶି ଆସିଛନ୍ତି। ସତରେ? ଏ ମା, ସତରେ କିଏ ପଶିଛି କିଲୋ? ପଶି ଆସିଛି ଲୋ। ଏ ଯେ ମା। ସତରେ? ହଁ। ଏ ମା ଲୋ, ହଁ। ସେ ଦେଖିବାକୁ କେମିତି ଲୋ? ହଁ? ଭଲ ହେଇଛି, ପଚାରୁଥିଲ ଦେଖିବାକୁ କେମିତି। ମା, ସେ ବୁଢ଼ା କିଏ କିଲୋ? ମୁଁ ତ ଚିହ୍ନିନି, ତମେ କଣ ଚିହ୍ନିଛ କି? ନାଇଁ ଲୋ, ମୁଁ ବି ଚିହ୍ନିନି। ଚିହ୍ନିନ? ନାଇଁ ମା। ପଚାରିଲ ସଖୀ, କିଏ ସେ? ତା ଠିକ ଅଛି, ମୁଁ ତାଙ୍କ ପରିଚୟ ପଚାରିଲି କି ମା। ଇ ମା, ତୁମେ କିଏ ଗୋ? ଆମ ଝିଅ ପିଲା ଭିତରକୁ ପଶି ଆସିଛ କି? ପାଗଲ ଉଦା! ଫଟା ଟୁଟା! କାହାର କେଟା ଅଛେ ବେଲେ ଆନ ଗୋ ଏ ବାଇ ମାନେ, ଆନ ଗୋ ଏ ବଡ଼େ ମାନେ, ଆନ ଗୋ ଏ ମେଇସି ମାନେ। ଜୁନାଟା ଆନଲେ ନୂଆଟା ଦେମି, ଆରେ କଞ୍ଚାଟା ଆନଲେ ଖଡ଼ଖଡ଼ା ଶୁଖାଟା ଦେମି। ଆରେ ଯଦି କାହାର କାଏଁ କାଏଁଟା କଣା ଭଙ୍ଗା ହେଇଛେ, ଘେଇକେ ଚୁଟି ଦେମି ଯେ ପୁରା ପେନ୍ଦି ମୁଡ୍ ଲୋଠୋ। ଏ ବୁଢ଼ା। ବୁଢ଼ା ନାଇଁ, ନାଇଁ, ମତେ ପୁଣି ବୁଢ଼ା। ହଇଲ ନୁନି। ବୁଢ଼ା ସିନା ମୋର ବୟସ ହୋଇଛି, ସରି ନାହିଁ ମୋର ରସିକପଣ। ଆଲୋ ତେନ୍ତୁଲି ଗଛ କି ଯେତେ ବୁଢ଼ା ହେଲେ କମିଥାଏ କିବା ତା ଖଟା ଗୁଣ। ଇ ମା, ତୁମ ନାଁ କଣ ଗୋ? ମୋର ନାଁ? ହଁ। ତାହେଲେ ମୋର ନାଁଟା ଶୁଣିବ? ହଁ ଗୋ। ଶୁଣ, ମୋର ନାଁଟା ହଉଛି, ହଁ। ଦେନା ଧରୁ। ଆଚ୍ଛା, ନନୀ ମାନେ, ନା ପଚାରଲ ତ ନା କହେଲି। ଇ ବୁଢ଼ା ଲୋକକେ ମେଇଜି ମାର କେନ୍ତା ଦେଲ? ଇ ମା, ତୁମେ କାଣା କରିଛ ଗୋ? ଟେଣା ଧରି ଯାଉଛ? ଖାଇଦେଲ ରେ ବେଡ଼ି ମାନେ। କଥାଟାକେ ତମେ ବୁଝି ନେଇ ପାରଲ। ନାଇଁ ଗୋ। ଟେନା ଧରୁ ବେଲେ ନନୀ, ଯାହାର ମୁଡ ମୁଡା ଟିକେ ଦରଦ ହେଉଥିବା, ସତେ। ଯାହାର ପେଟ ପେଟା ଟିକେ ଦରଦ ହେଉଥିବା, ହଁ ଗୋ। କୁକୁରା ଶିକାର ଖେଲ ଯେ ତମରଟା ଦୁକୁଛେ ଭେଲ। ସତେ। ଯାର ଗୋଡ଼ ହାତ ସବ ସାପ ବସି ଯାଉଥିବା, ହଁ। ଯାର ଘର ଛୁଆ ପିଲାକେ ଚୁରନା ଚୁରନି ହେଇଥିବା, ହଁ। ଯେନ୍ ମାନକେ ଟିକେ ଅଧେ ମାତ୍ରାରେ ଗେଣୁଆ ଫେଣୁଆ ହେଇଥିବା, ହଁ। ଏନ୍ତା ସବୁ ବୈରୀ ଭିତରି ସମସ୍ୟା ହେଲେ, ହଁ। ମତେ ବୁଢ଼ାକେ ଡାକସନ୍ ନନୀ। ସତେ। ମୁଇଁ ଯାଇସି, ଡେନା ଧରି କରି ନାଡ଼ି ଦେଖସି। ସତେ ଗୋ। ରୋଗକେ ବାଛି କରି ଉଷୋ କଷା ଦେସି। ହଁ। ମୁଇଁ ବୁଢ଼ା ବୈଦେ ଗୋ। ସତେ। ହଇ ଗୋ। ହେଲେ ତୁମ ନାଁ ତ କହିଲନି ଗୋ। ମୋର୍ ନାଁ? ହଁ। ଏ ନନୀ। ହଁ। ମୋର୍ ନାଁ ହଉଛେ ପୁରଞ୍ଜନ ପଣ୍ଡା। ସତେ। ଆରେ ମୋର୍ କଥା ଶୁନି କରି ଧାଙ୍ଗରୀ ମାନେ ହେଇଯିବ ଥଣ୍ଡା। ସତେ ଗୋ। ମୋର୍ ମୁଡ୍ ହେଇଗଲା ଚନ୍ଦା। ହଁ। ଆରେ ହେ ଧାଙ୍ଗରୀକେ ଦେଖିକରି ମକେ ଆସୁଛେ ନୂଆ ନୂଆ ଫନ୍ଦା। ସତେ? ହଇ ଗୋ। ହଁ। ଇ ମା, ତୁମକୁ ଆହୁରି ଗୋଟେ କଥା ପଚାରି ଭାବିଛି ଗୋ। ଆର୍ ଗୁଟେ କଥା ପଚାରବ? ହଁ। ତାହେଲେ ପଚାର ଗୋ। ଇ ମା, ତୁମ ଗାଁ କୋଉଠି ଗୋ? ଆମର୍ ଗାଁ? ହଁ। ଏ ନନୀ ମାନେ। ହଁ ଗୋ। ହେ ସିଧା ରାସ୍ତା ନାଇଁ ଦେଖୁଛ କେଁ ଗୋ? ହଁ। ଇ ରାସ୍ତାକେ ରାସ୍ତା ଚାଲି ଯିବ ଯେ, ହଁ, 12.5 କୋଶ। ସତେ? 12.5 କୋଶ ଗଲେ ନନୀ ମାନେ, ହଁ, ଖେଇ ଆଡ଼କେ ଗୁଟେ ଟର୍ନିଂ ପଡ଼ବା। ସତେ? ସେ ଟର୍ନିଂରେ, ହଁ, ଗାଡ଼ିଟାକେ ପୁରା ବୁଲେଇ କରି ଯେନ୍ତା କାଟି ଦବ ଯେ ପୁରା ଗୋବ। ସେ ଲଗେ ତିନ୍ ଛକଟେ ଭେଟବ ଗୋ। ସେ ତିନ୍ ଛକରୁ ନନୀ ମାନେ ସିଧା ସିଧା ପଲେଇ ଯିବ ଯେ 6 କୋଶ ରାସ୍ତା। 6 କୋଶ ଗଲେ ଡେବ୍ରି ଆଡ଼େ ଫେର୍ ଗୁଟେ ଟର୍ନିଂ ପଡ଼ବା। ସେ ଟର୍ନିଂରେ ଗାଡ଼ିଟାକେ ଯେନ୍ତା କାଟି ଦେବ ଯେ ନାନୀ ମାନେ ପୁରା ଚୁପ। ସେ ଲଗେ ବର ଗଛ ଗୁଟେ ଭେଟବ ଗୋ। ସେ ବର ଗଛରୁ ନନୀ ମାନେ ଉତରି ଦେବ ଯେ ତଲକେ ତଲ, ତାର ତଲକେ ତଲ, ତାର ତଲକେ ତଲ, ପୁରା ତ ତଲକେ ତଲ, ତଲକେ ତଲ, ତଲକେ ତଲ, ତଲକେ ତଲ, ତଲକେ ତଲ। ପାତାଳପୁର ହଉଛି ଆମ ଘର। ହଇ ଗୋ। ହଁ। ଆମେ ବି ତ ପାତାଳପୁରର ଗୋ। ଇଏ ବୁହା କପି ଗଲା ତେନେ ନନୀ ମାନେ। ସତେ? ଇନ କାହିଁ ଆସିଛ? ଏ ଫୁଲ ଉଦ୍ୟାନ ବୁଲିବା ପାଇଁ ଆସିଛୁ ଗୋ। ହେଲେ ତମେ ଆମେ ତ ନନୀ ମାନେ ଗୁଟେ ଭାଡ଼ିର ପାରା ଏ ନ। ହଏ ଗୋ। ଇହାଦେ କେତେ ନନୀ ନନୀ ଡାକମି ଗୋ। ହଁ। ତମେ ତ ମୋର ନାତେନ ବୟସର ଧାଙ୍ଗରୀ ମାନେ। ସତେ? ମୁଇଁ ତମର ଅଜା ବୟସର ଲୋକ। ହଏ। ମୁଇଁ ତମକେ ନାତେନ କହେମି। ହଁ। ତମେ ମତେ ଅଜା ଡାକଲେ ଟିକେ ମଜା କର୍ମା ଗୋ। ସତେ ଗୋ? ଏ ନାତେନ ମାନେ। ମୋର୍ ତ ନାଁ ଗାଁଟା ପଚାରଲ। ହଏ ଗୋ। ଇହାଦେ ତମମାନଙ୍କର ପରିଚୟ ଟିକେ ଟିକେ ଦେବ କେଁ? ଇ ମା, ତାହେଲେ ଆମ ପରିଚୟ ବି ଦେବାକୁ ପଡ଼ିବ ଗୋ। ହଏ ଗୋ। ହେଲେ ଏଇ ଜାଗାରେ ତ ଆମେ ପାଞ୍ଚ ଜଣ ଅଛୁ ଗୋ ଯେ। ହଁ। କାହାର ନାଁ ପଚାରିବ, ତୁମେ ନିଜେ ହିଁ ପଚାରି ନିଅ ଗୋ। ଓ, ପାଞ୍ଚ ଜଣ ନାତୁଣୀ ମଧ୍ୟରୁ କାହାକୁ ପ୍ରଥମେ ପଚାରିବି? ହଁ। ତାହେଲେ ଦେଖିଆ ନେ, ଯୋଉ ନାତୁଣୀଟା ଭାରି ସୁନ୍ଦରୀ, ତାକୁ ମୁଁ ପ୍ରଥମେ ଦେବି ପଚାରି, ତା ନାମ ଶୁଣିକି ସମସ୍ତେ ଯିବେ କିନ୍ଦିରି। ସେମାନେ ପହେଲା ଲାଜେଇ ହେଇଗଲେ, ନେଇ ଚଲେ। ସେ ଲୋକ ତ ନାଗଫେଣୀର ଲୋକକେ ଏକା ଧ୍ୟାନ ଅଛେ, ତାଙ୍କେ ବି ନାଇଁ ପଚାରେ। ଏ ମା, ହେ ନାତେନ ଗୋଟେ ନୂଆ ନୂଆ ଦିଶୁଛନ୍, ଲମା ବେନି ଚକା ମୁହେଁ ବାନ୍ଧି କରି କେନ୍ ନେଇ ଖିରଖିରା ଦିଶୁଛ ଗୋ? ହେ ଗୋ, ଏ ମୋର ଚକା ମୁହେଁ ଲମା ବେନି। ତମର ନାଁ ଟିକେ କହେବ କେଁ ଗୋ ନନୀ? ଏ ଲମା ବେନି। ହଏ ଗୋ, ଏ ଅଜା। ଓ କଲି। ଇ ମା, ମକେ ଡାକୁଛ କେଁ ଗୋ? ହଏ ଗୋ। ସତେ କେଁ? ତମର ନାଁ ଟିକେ ପଚାରବାର୍ ଲାଗି ଡାକଲି ଗୋ। ଏ ଅଜା। ଓ। ମୋର୍ ନାଁ କହିଲେ କାଣା ହେ କରବ ଯେ ଗୋ? ତମର ନାଁ କହେଲେ? ହଁ। ବାମନ ଲୁକ ପାଞ୍ଜି ଖଡ଼ି ଦେଖିକରି ଏନ୍ତା ହୁନ୍ଦାନ୍ଟେ କରିଦେମି ତମକେ। ସତେ କେଁ ଗୋ? ହେ ଆକାଶ ଭଲିଆ ଛକ୍ ଛକିଆ ପେଟ୍ ବାଲା ଗୋଟେ ଛୋଟ କରି ଜୁଟବା। ସତେ କେଁ? ହଏ ଗୋ। ହଁ। ତାହେଲେ ତମର ନାଁ କହ। ଏ ଅଜା। ଓ। ମୋର୍ ନାଁ ବର୍ଷା। ନାଁଟା ତମର ବର୍ଷା? ହଁ। ତମକେ କରିଛନ୍ ନାଗଫେନିର ଧଙ୍ଗରା ମାନେ ସବୁ ଭରସା। ସତେ କେଁ ଗୋ? ଏ ବର୍ଷା। ହଁ। ଗାଲ ଦୁଇଟା ତମର ଗୁଡ଼ ସର ସର ଅର୍ଷା। ସତେ? ଇ ଅଷାଢ଼ ଗଲା, ଝଞ୍ଝାର ଗଲା, ଭୋଦ ଗଲା, ସରାବନ ଗଲା। ଇ ମାଘ ମାସେ ବର୍ଷି ବର୍ଷି ହେ ଦୁଷ୍ମନ୍ତ ନାୟକକେ ତୁଇ ଖୁବ୍ ନେଇ ତରସା। ହଏ ଗୋ, ଏ ଅଜା। ଓ। ମତେ ହେନ୍ତା ନାଇଁ କହିବ ଗୋ। ଖରାପ ଭାବଲ ଭେଲ୍। ହଏ। ଆର୍ ଦିନେ ନାଇଁ କହେ ଗୋ। ହଁ ଗୋ, ହଁ। ନାତେନ୍ ବୋଲି ଟିକେ କହେଲି। ସତେ କେ? ଏ ନାତେନ୍। ହଁ। ସେମାନକେ ଟିକେ ପଚାରସି। ତାହେଲେ ଠିକ ଅଛି ଗୋ, ପଚରା। ଏ ନାତେନ୍ ପର୍ବତୀ। ଏ ଗୋ, ଏ ପର୍ବତୀ। ତମର ନାଁ ଟିକେ କହବ କେଁ ଗୋ? ଏ ଅଜା। ଓ। କାଇଁ ହେଲା ଗୋ, ଚିଲ୍ଲଉଛ ଯେ? ଏ ନାତେନ୍, ତମର ନାଁ ଟିକେ ପଚାରୁଛେଁ ଗୋ। ମୋ ନାଁ ଶୁନବ? ହଏ। ଏ ଅଜା। ଓ। ମୋ ନାଁ ଚୁଲବୁଲି ଗୋ। ତମର ନାଁ ଚୁଲବୁଲି? ହଏ। ହେଥିର୍ ଲାଗି ତମକେ ଦେଖିକରି ନାଗଫେନିର୍ ହେ ଆର ଧଙ୍ଗରା ମାନେ ସବୁ ଦଉଛନ୍ ହୁତୁ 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 ଜଲି। ସତରେ? ହଏ, ଆର୍ ତମର ଲାଗି ସବୁ ଦେଖନୁ ତାକର ତାକର ଭିତରେ ଲାଗୁଛତ୍ କଲି। ସତରେ କେ ଗୋ ଅଜା? ଏନ୍ତା ନେଇ ଲଗା ହ ଗୋ, ଆମର ହେ ମ୍ୟାନେଜର ବୁଢ଼ା ତମକେ ଦେମେ ଗାଲି। ଏ ଅଜା। ଏ ନାତେନକେ ଟିକେ ପଚରାସି ଗୋ। ଏ ନାତେନ ଭୁସ୍କି। ଏ ବଦଲି ନାତେନ। କଣ ହେଲା କି ଗୋ? ତମର ନାଁ ଟିକେ କହ ଗୋ। ମା, ତାହେଲେ ମୋ ନାଁ ଶୁଣିବ ଗୋ? ହଇ ଗୋ। ହେଲେ ତୁମେ ତ ଟିକେ ଆଡ଼ ଭଏରା ଯେନ୍ତା ଲାଗୁଛ ଗୋ। ଖାଇଦେଲ ହୋ ବେଡ଼ି। ହଏ ହୋ ଆଜ୍ଞା, ନାୟକ ଆଜ୍ଞା, ବୁଢ଼ା ଲୋକ ତ ଟିକେ କମ୍ ଶୁନସନ୍ ନା। ସତେ? ସେଟାକେ ପାଞ୍ଚ ଭଦ୍ର ନେ କହୁଛ ଯେ। କହ ତମର ନାଁ। ଇ ମା, ତାହେଲେ ମୋ ନାଁ ଶୁଣିବ ଗୋ? ହଏ। ଏ ଅଜା। ଓ। ଅଜା ଗୋ। ଓ। ମୁଁ ଦେଖିବାକୁ ଯେମିତି ନା, ହଁ। ନାଁଟା ମଧ୍ୟ ଠିକ ସେମିତି ଗୋ। ଜଲଦି କହ ଗୋ, ସବୁ ପେନ୍ ପିଇ ଗଲେ ନା ଟୁଣ ଶୁଖି କରି। ସତେ? ହଏ। ତା ଠିକ ଅଛି। ମୋ ନାଁ ଶୁଣ ଗୋ। କହ। ଏ ଅଜା। ଓ। ଅଜା ଗୋ। ହଁ। ମୋ ନାଁଟା ହଉଛି, ଓଏ। ମୋ ନାଁଟା ହଉଛି ରମା ଗୋ। ଏତ୍କି କେଁ? ରମା ଗୋ। ଏତ୍କି? ମୋ ନାଁଟା ହଉଛି ରମା। ନାଇଁ, ଏତ୍କି? ନାଇଁ ଗୋ, ମୋ ନାଁଟା ହଉଛି ରମା। ରମା। ହଁ। କେଁ କରବ ନାତେନ୍? ବୁଢ଼ା ଲୋକର କାନ୍। ତମେ ରମା ବଲବାକେ ମୁଇଁ ଲମା ବଲିକରି ଖାଲି ପୋଘେ ପୋଘେ କେ, ପୋଘେ ପୋଘେ କେ, ପୋଘେ ପୋଘେ କେ ଢୁକଉଛେଁ। ସତେ? ତମର ନାଁ ବି କମ୍ପି ଯାଉଛେ ଗୋ ନାତେନ୍। ହଁ। ଏ ନାତେନ୍ ରମା, ତମର ଅଜାର ଗାଲ ଦୁଇଟା ଦେଖନୁ, ଅର୍ସା ପିଠା ପୁରା ଜିମଲି ଗଲାନ। ଆଗୋ। ଦେ ତ ବେଲେ ଦୁଇଟା ଗାଲେ ଦୁଇଟା ଚୁମା ହୋଇ ଗୋ ରମା। ତମର ଅଜା ହେବା ଧୁମା ହୋଇ ଗୋ ରମା। ଏ ରମା, ଦିଅ ଚୁମା, ହୋଇ ଗୋ ରମା, ଦିଅ ଚୁମା। ଯମ୍ମା ପୂର୍ଣ୍ଣମା ରମା ଦେ ଚୁମା। ଲକ୍ଷ୍ମୀ ପୂର୍ଣ୍ଣମା ରମା ଦେ ଚୁମା। ଏ ରମା, ଦିଅ ଚୁମା। ହଇ ଗୋ ରମା, ଦିଅ ଚୁମା। ଏ ରମା, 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 ରମା। ଭାରି ଭିଡ଼ ନାତେନ୍ ହୋ। ଏନ୍ତା ଢଙ୍ଗେ ଦେଇଦେଲେ ଚୁମା ଦିଟା ଯେ ଇ ନାଗଫେନି ଗାର୍ ଯେନ୍ ଶିକାର ତୁନଟା ଖାଇଥିଲି, ସବ୍ ଗ୍ୟାସରେ ପରିଣତ ହେଇଗଲା। ସେ ନାତେନ୍ ସାଙ୍ଗେ ଲାଗବାଟା ନେଇ ସେ। ହେ ମୋର୍ ନାତେନ୍ ଯାହା ଲାଗୁଛେ ବଢ଼ିଆ ନାତେନ୍ ଏ। ତାଙ୍କେ ଟିକେ ପଚରାସି। ଓଇ ଗୋ ଏ ନାତେନ୍ ଝଲପାବାଲି। ତମର ନାଁ ଟିକେ କହେବ କେଁ ଗୋ? ଇ ଅଜା। ଓ। ଅଜା ଗୋ। କହ। ଭାରି ମାରୁଛ ମଜା। ତମକେ ବି ଘିନି ଦେମି ମିଠେଇ ସାକର ଖଜା। ସତେ? ନାଗଫେନି ଗାଁରେ ଲେସୁନପାଲି ନାଟ ହଉଛେ। ହଁ। ଦେଖି ଯିବ ଆରି ମୋର୍ ନାତି ମାନର ସାଙ୍ଗେ ମାରବ ମଜା। ସତେ ଗୋ? ତମର ନାଁ କହ ଗୋ। ଏ ଅଜା। ଓ। ତାହେଲେ ମୋ ନାଁ ଶୁଣିବ? ହଏ ଗୋ। ତାହେଲେ ଶୁଣ ଗୋ। କହ। ମୋ ନାଁ ହେଉଛି। ହଁ। ଏ ଅଜା। ଓ। ମୋ ନାଁ ହେଉଛି ପୂଜା ଗୋ। ସରସ୍ୱତୀ। ଘଣ୍ଟେଶ୍ୱରୀ। ନାଁଟା ତମର ପୂଜା। ହଏ। ତମର ନାଁ ଶୁନିକରି ମୋକେ ଲାଗଲା ମଜା। ସତେ? ହେଲେ କେଁ କରବ ନାତେନ୍? ହଁ। ଯେନ୍ ହିସାବେ ମାଂସ ଭାତ ଚାକେଇ ଦେଲେ। ସତେ? ନାଗଫେନି ଲୋକ୍। କେତେ ବୁଢ଼ା ଆଶାଟା ଏ ନା। ବାହ୍ମଣ ଲୋକ୍ ଆଶାର ମାରିକେ ଘିଚି ଦେଲି ତିନ୍ ଖଲି। ସତେ? ସେ ସାଙ୍ଗେ ଭେଦରା ଖଟା। ହଁ। ଯେନ୍ତା ପେଟ୍ ଘୁର୍ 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 ବତେଇଛେ ନାତେନ୍, ସେ ପନ୍ଦାରେ ଯାଇକରି ଯେନ୍ତା ଝାଡ଼ା ବସି ଦିଛେ। ହଁ। କାହିଁ ଥିଲା ଗୋ ପୂଜା, ସୁଗ୍ନି କଣ୍ଟାଟା ଖୋପିଛେ ମୋର୍ ଚୁତଲ ଦୁଇଟାକେ ତୁଇ ଖୁଜା। ଏ ନାତେନ୍ ପୂଜା। ହଁ ଗୋ ଅଜା। ତମେ ସିନା ମୋକେ ଦେଇଛ ସଜା, ହଁ। ହେଲେ ମୁଇଁ ବି ବୁଢ଼ା ବଇଦେ। ହଁ। ଦରକାର ଲାଗଲେ ଇ ବୁଢ଼ା ବି ତମର ଠିକ୍ ଜାଗାତି ଲଗାବା ସୁଜା। ହେଲେ ନାତେନ୍ ମାନେ, ହଁ ଗୋ। ସେଟା ତ ଗୋ ତମର ପାତାଲପୁରର ରାଜକୁମାରୀ ପରା ଦିଶୁଛନ୍। ହଁ। ହଇ ଗୋ ରମା। ହଁ। ତାକର ନାଁ ଟିକେ କହିଦିଅନି ଗୋ। ତାଙ୍କର ନାଁ ଶୁଣିବ ଗୋ? ହଏ। ଇ ମା, ତୁମକୁ ଅଜା ଭାବିକୁ କହି ଦଉଛୁ ଗୋ। କହ ଗୋ। ତାଙ୍କର ନାଁଟା ହଉଛି, ହଁ। ତାଙ୍କର ନାଁଟା ହଉଛି ସୁଚିତ୍ରା ଗୋ। ସୁଚିତ୍ରା? ହଁ। ଏ ନାତେନ୍ ମାନେ, ତମର ରାଜକୁମାରୀ ନାଁ ଶୁନିକରି ସେମାନକେ ଦେଖିଲି ଆର୍ ମୁଇଁ ପୁରା ଭୋକିଆ ହେଇଗଲି। ସତେ? ହଏ ଗୋ ନାତେନ୍ ମାନେ, ହଁ। ନାଁଟା ଯେନ୍ତା ତାଙ୍କର ସୁନ୍ଦର ସୁଚିତ୍ରା। ହଏ। ଦେଖନୁ ମା, ଭଗବାନ କେତେ ଦିନ ବସି ବସି କରି, ବସି ବସି କରି ବନେଇଛନ୍ ଯେ। ସତେ? ଗୋଡ଼ୁନ ମୁଡ଼ ପତେ କେନ୍ ନି ଦିଶୁଛ ଗୋ ଧୋବ୍ ଖିରଖିରା। ତମର କିନ୍ ଲଗେ ଟିକେ ବି ନେଇ ଏ ଅପତ୍ରା। ସତେ? ଏ ନାତେନ୍ ମାନେ। ହଁ। ନାତେନ୍ ମାନେ ବୋଲି ମଜାକ କଲି ଯେ ଖରାପ ନାଇଁ ଭାବ ତ। ନାଇଁ ଗୋ। ଆମେ କେନ୍ତା ଜାନମୁ? କେନ୍ତା ଜାନବ ଗୋ? ତମେ ଗୋଟେ ପ୍ରମାଣ ଦେବ। କାଣା ଦେମୁ? ପ୍ରମାଣ ଦେବ। ସତେ? ଆମେ ନୂଆପଡ଼ା ଡିଷ୍ଟ୍ରିକ୍ଟ ଲେସୁନପାଲି ଗ୍ରାମରୁ କଳାହାଣ୍ଡି ଡିଷ୍ଟ୍ରିକ୍ଟ ନାଗଫେନି ଗ୍ରାମକେ ନାଚ ନାଚି ଆସିଛୁଁ। ହଁ ଗୋ। ସେଇ ମାଙ୍କର ପୂଜା ଉପଲକ୍ଷେ। ହଁ। ଇ ଅଜା ବୁଢ଼ାର କଥାଟା ଯଦି ତମକେ ନାତେନ୍ ମାନକେ ମନ ଲାଗିଛେ, ତମକେ ଯଦି ପସନ୍ଦ ଲାଗିଛେ, ହେଲେ ଲୋକ୍ ଗୋଟେ କଥା କହେସନ୍ ନାତେନ୍ ମାନେ। କାଣା ଗୋ? ରଜାକେ କେଁ ଖଜା, ଦୁକାଲ ଟୁଣକେ ହୁଲାହୁଲି। ସତେ? ରଜାକେ କେଁ ଖଜା, ଦୁକାଲ ଟୁଣକେ ହୁଲାହୁଲି। ଇ ଅଜା ବୁଢ଼ାର କଥା ଯଦି ତମକେ ମନକେ ଲାଗିଛେ ନାତେନ୍ ମାନେ, ହଁ ଗୋ। ସେଇ ମା ଇ ନାଗଫେନି ଗ୍ରାମକୁ ଘଣ୍ଟ ଘୋଡ଼େଇ ଥିବା ପାଇଁ ସେ ମାଙ୍କର ନାଁରେ ଦିଅ ଗୋଟେ ହୁଲହୁଲି। ଯାଉଗା, ନାତେନ୍ ମାନେ ମନ କଲେ ବୁଢ଼ାକେ। ହେଲେ ଗୁଟେ କଥା ଗୋ ନାତେନ୍ ପୂଜା, ବୁଢ଼ା ଲୋକର ମନ ଟିକେ ବୁଝାବ କେଁ? ସତେ? ହଏ ଗୋ, ବଜା ସାଲିଆ ଗୀତ ପଦେ କହେମି ଯେ, ମତେ ଧାଙ୍ଗରି ନଚା ଟିକେ ନଚାବ। ତା ଠିକ ଅଛି ଗୋ। ଚଲବା? ଚଲବା। ଏ ନାତେନ୍ ମାନେ, ଏ ସୁନ୍ଦରୀ ସୁନ୍ଦରୀ ଧାଙ୍ଗରି କାଜେ ନେଇ ନ ଧଙ୍ଗରା। ଏ ବୁଢ଼ା, ମଜା ଆଇଛେ ଗୋ। କିନ୍ଦ୍ରି କିନ୍ଦ୍ରି ଫୁଲ ତରା ତରା ବୁଲୁଛନ୍ ଭମରା। ସୁନ୍ଦରୀ ସୁନ୍ଦରୀ ଧାଙ୍ଗରି କାଜେ ନେଇ ନ ଧଙ୍ଗରା। କିନ୍ଦ୍ରି କିନ୍ଦ୍ରି ଫୁଲ ତରା ତରା ବୁଲୁଛନ୍ ଭମରା। ମୁଇଁ ବୁଢ଼ା ହେଲି ନ ଝଟ କରି, ମୁଇଁ ନେଇ ବସେ ନ ଲଟ କରି, ମୁଇଁ ନେଇ ଶୁଏ ନ ଖଟ ପାରି, ଆର୍ ନେଇ ପାରେ ନ ଫଟ କରି। ମାନେ। ଏ ଗୁରା ତକ୍ ତକ୍ ଚେହେରା ତମର, ଗାଲ ଅଛେ ଠୁମା ଠୁମା ଗୋ, ଗାଲ ଅଛେ ଠୁମା ଠୁମା। ଇ ବୟସେ ନାଇଁ ନ ଧମରା, ଗାଲେ ଦେବା ଲାଗି ଚୁମା ଗୋ, ଗାଲେ ଦେବା ଲାଗି ଚୁମା। ତମେ ମୋର୍ ସଙ୍ଗେ ଆସ ଝଟ୍ କରି, ସଭେ ମିଶି କରି ଆସ ହାତ ଧରି। ମୁଇଁ ନାଇଁ ପାରେ ନ ଫଟ୍ କରି, ଆର୍ ନାଇଁ ବସେ ନ ଲଟ୍ କରି। ସୁନ୍ଦରୀ ସୁନ୍ଦରୀ ଧାଙ୍ଗି କାଜେ ନାଇଁ ନ ଧମରା, କିନ୍ଦ୍ରି କିନ୍ଦ୍ରି ଫୁଲ ତୋରା ତା ବୁଲୁଛନ୍ ଭମରା। ତା ନା ନା, ତା ନା ନା, ତା ନା ନା, ନା ନା। ଆଚ୍ଛା, ନାତେନ୍ ମାନେ, ଗୁଟେ କଥା ମୁଇଁ ଜମାରୁ ବୁଝି ନାଇଁ ପାରଲି ଗୋ। କାଣା କି ଗୋ? ଆମେ ଗୁଟେ ଦେଶର ଲୋକ। ହଁ। ଚିହ୍ନା ପରିଚୟ ହେଲୁ। ହଁ ଗୋ। ମାନ୍ୟରେ ଅଜା ନାତୁଣୀ ମଧ୍ୟ ହେଲୁ। ହଁ ଗୋ ଅଜା। ନାଚ, ଗୀତ, ହସ, ଖୁସି, କେତେ ଆନନ୍ଦ ମଧ୍ୟ କଲୁ। ହଁ। ହେଲେ ତୁମେ ମାନେ ଅଛ ପାଞ୍ଚ ଜଣ। ହଁ ଗୋ। ହଏ ଗୋ। ତା ମଧ୍ୟରୁ ଚାରି ଜଣ ଯାକ ନାତୁଣୀ ସଦା ସର୍ବଦା ପୁରା ଆନନ୍ଦ ମନରେ ଅଛ। ହଁ। ହେଲେ ନାତୁଣୀ ରମା, ହ୍ୟାଲୋ। ତୁମ ରାଜକୁମାରୀଙ୍କର ମନ ମଧ୍ୟରେ ଏମିତି କୋଉ ଦୁଃଖଟା ବସା ବାନ୍ଧିଛି, ସଦା ସର୍ବଦା ସେ ଦୁଃଖରେ ସେ ଝୁରି ଯାଉଛନ୍ତି। ସତେ ଗୋ। ବୁଝିଲ ନାତୁଣୀ ରମା? ହଁ। ମୋର ଅନୁମାନଟା ଯଦି ଠିକ, ଏଇ କଥାଟା ତୁମେ ରାଜକୁମାରୀକୁ ପଚାରି ବୁଝ, ତାର ପ୍ରତିକାରର ବ୍ୟବସ୍ଥା ମୁଁ କରେଇବି। ସତ କହୁଛ ଗୋ? ହଁ ଲୋ। ତା ଠିକ ଅଛି। ଟିକେ ବୁଝ। ଇ ଜିମା। ହ୍ୟାଲୋ ସଖୀମାନେ। ଜିମା ଲୋ। ହଁ ସଙ୍ଗାତ। ଅଜା କଣ କହିଲେ ଶୁଣି ପାରିଲ କି ଲୋ? କଥାଟା ତ ସତ, ହେଲେ ମୋ ବିଷୟରେ ଏଇ ପୁରୋହିତ ଜଣକ ଜାଣିଲେ କିପରି? ଆଲୋ ମା ସୁଚିତ୍ରା। କୁହନ୍ତୁ। ଜାଣିବାଟା ହଉଛି ସ୍ୱାଭାବିକ କଥା। କେମିତି? ତୁମେ ହଉଛ ରାଜା ଘର ଝିଅ। ହଁ। ଏତେ ବଡ଼ ପାତାଳପୁର ସାମ୍ରାଜ୍ୟ ରାଜା ମକରଧ୍ୱଜଙ୍କର ଅଲିଅଲି କନ୍ୟା। ହଁ ପୁରୋହିତେ। ରାଜ ଉଆସରେ କେତେ ଲାଡ଼ ଗେହ୍ଲରେ ତୁମେ ବଢ଼ିଛ। ହଁ ପୁରୋହିତେ। ଶହ ଶହ ଦାସୀ ପରିଚାରୀ ତୁମ ପଦ ସେବାରେ ଖଟିଛନ୍ତି। ହଁ ପୁରୋହିତେ। ମା ଲୋ ସୁଚିତ୍ରା। କୁହନ୍ତୁ। ମୁଖମଣ୍ଡଳ ତୁମର ପୂର୍ଣ୍ଣିମା ଚାନ୍ଦ ଭଳି ଝଲସି ଉଠିବା କଥା। ହେଲେ ଏମିତି କୋଉ ଦୁଃଖଟା ତୁମ ମନ ମଧ୍ୟରେ ବସା ବାନ୍ଧିଛି, ସେଇ ଦୁଃଖରେ ଝୁରି ଝୁରି ଶୁଖିକି କଲା କାଠ ପଡ଼ିଗଲଣି। ପୁରୋହିତେ। ମା ଲୋ। କୁହନ୍ତୁ। କି ଅସୁବିଧା ହୋଇଛି ତୁମରି? ପୁରୋହିତେ। ବୁଝିଲ ମା ସୁଚିତ୍ରା? କୁହନ୍ତୁ। ତୁମର ଯାହା ବି ସମସ୍ୟାଟା ଥାଉ ନା କାହିଁକି, ହଁ, ତାର ପ୍ରତିକାରର ବ୍ୟବସ୍ଥା ମୁଁ କରେଇବି। ଆପଣ କରିବେ? ନାଇଁ ଲୋ ମା। ତାହେଲେ? ଏପର୍ଯ୍ୟନ୍ତ ଅସଲ କଥାଟା ମୁଁ ତୁମକୁ ଜଣେଇନି। କୋଉ କଥା? ଭଣଜା ମୋର ଅଛନ୍ତି ବାବା କାଲ ଭୈରବ। ହଁ। ମା ପାତାଳ ଭୈରବୀଙ୍କ ସାଧନା ବଳରେ, ହଁ, ଏତେ ଶକ୍ତି ସେ ପାଇଛନ୍ତି, ପ୍ରାଣୀଙ୍କୁ ଦେଖିଲା ମାତ୍ରେ ତାର ଆଗତ ଭବିଷ୍ୟତ କଥା କହିଦିଅନ୍ତି। ଆପଣ ସତ କହୁଛନ୍ତି? ହଁ ଲୋ ମା, ଏ ବୟସରେ ମିଥ୍ୟା କହି ଏ ବୃଦ୍ଧ ବ୍ରାହ୍ମଣ କଣ ପାପ ଅର୍ଜନ କରିବ? ନାଇଁ, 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 ସେମିତି। ମା ଲୋ ସୁଚିତ୍ରା। କୁହନ୍ତୁ। ତୁମର ଯଦି ମୋ ପ୍ରତି ବିଶ୍ୱାସ ହଉଛି, ହଁ, ମୁଁ ତୁମକୁ ନେଇଯିବି ମୋ ଭଣଜା ପାଖକୁ। ତାଙ୍କ ସହିତ ସାକ୍ଷାତ କରାଇ ତୁମର ଦୁଃଖ ଜଣାଇ, ହଁ, ଯାହା ସମସ୍ୟାଟା ଦେଖାଦେବ, ହଁ। ତାର ସମାଧାନ ମଧ୍ୟ ସାଙ୍ଗେ ସାଙ୍ଗେ କରେଇବି। ଠିକ ଅଛି, ତାହେଲେ ଆପଣ ଚାଲନ୍ତୁ, ଆପଣଙ୍କ ପଛେ ପଛେ ଆମେ ସମସ୍ତେ ଆସୁଛୁ। ତାହେଲେ ଶୀଘ୍ର ଯିବା ଲୋ ମା। ହଁ ପୁରୋହିତ।